ମୋର୍ କଥା ମାନ, ଯାଇକରି ମୋର୍ ମାଇ ଘରକେ ଗାନି ଦେବ ଯୋ। ନା ଗୋ ବାବୁ, କାଏଁ? ନାଇଁ ଯା, ମତେ ଡର ଲାଗୁଛେ ବୋଲଛେ ଯେ। ମୋଟେ ନାଇଁ ଯୋ। ମୋଟେ ନାଇଁ ଯା। ବାବୁ, ଇଟା ଆମର୍ ଦୂତୀ ହେଇଥିଲେ, ଆମର୍ କଥା ମାନିକରି କେତେବେଲୁ ମୋର୍ ମାଇ ଘରକେ ଆନିଦେମୁ ବଲତେନ। ଇଟା ନାଇଁ ସେ କାଁ ହେଲେ? ଯଦି ଆମର୍ ଦୂତୀ ହେଇଥିବେ, କଥାଟେ ପଚରେ ଦେଖମା। କଥା ଯଦି ଉତ୍ତର ଦେଇ ପାରଲେ ବଲେ ଆମର୍ ଦୂତୀ ବୋଲି ଆମେ ଚିହ୍ନମା। ନାଇଲେ କେନ୍ତା କରି ଚିହ୍ନମା? ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତୁମ୍ଭ ଜନ୍ମ କର୍ମ ରୀତି, ମାତା ପିତା ନାମ କହ ବୁଝାଇ, କେଉଁ ଗ୍ରାମରେ ଜନ୍ମ ଥିଲ ହୋଇ ଗୋ, କିଏ ତୋ ପତି ଅଟଇ? ଆଗୋ ଶୁଣିବାକୁ ମନ ହୁଏ ପ୍ରାଣ ଧନ, ଆଗୋ ଶୁଣିବାକୁ ମନ ହୁଏ ପ୍ରାଣ ଧନ, ସଜନୀରେ ତେବେ ପ୍ରତ୍ୟେ ଯିବି ମୁହିଁ। ଯଦି ଆମର ଦୂତୀ ହେଇଥିବେ, କାର ଗର୍ଭେ ଜନମ ହେଇଥିଲେ ଯେ କହେବେ, ତାକର ମା ବାପାର ନାଁ କାଣା ଯେ କହେବେ, ଆର୍ ତାକର ଘରତାର ନାଁ କାଣା ଟିକେ କହେବେ, ଟିକେ ପଚରା ତ। ସଜନୀ। ହଁ। ତମର ଖାତା ଟିକେ ଖୋଲ। ନା ଗୋ ମାମୁ, ମୋର ଘରତାର ନାଁ ମୁଇଁ କେନ୍ତା କରି କହେମି? ଏତେ ଲୋକ୍ ଯେନ୍ ଅଛନ୍, ମତେ କାଁ ବୋଲବେ? ଦେଖ ରେ, ତାର ଘରତା ନାଁ ଧରୁଛେ, ନାଇଁ ବୋଲ। ତୁଇ ସବକେ ଘରତା ବୋଲବୁ ଭାଇ। କାଁ ଲାଗି ଘରତା ବୋଲମି? ଯାହାକେ କହେବୁ, ଝନେକେ କହେବୁ। ରଇଖିଆ। ଡବଲ ସିମ୍ ଲଗାଲେ ମୋବାଇଲ ହ୍ୟାଙ୍ଗ ହେସି ନି ଜାନ। ନା ଗୋ ମାମୁ। କହିଦେମା। ହଏ। ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ଆଗ ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ମାତା ପିତା ମତେ ଗୃହସ୍ଥ ପୁଛିଲ, ଆଗ ମାତା ପିତା ମତେ ଗୃହସ୍ଥ ପୁଛିଲ, ଶାରଦା ଅଟଇ ମୋହର ମାତା, ଆଗ ଶାରଦା ଅଟଇ ମୋହର ମାତା, ବିଶ୍ୱକ ଅଟଇ ମୋହର ପିତା ଗୋ, ଭୈରବ ମୋହର ପତି। ବାବୁ। କାଁ ହେଲା? ଇ ମାଇଝି ମାନେ ଏବେ ମୁନୁଷ ମାନଙ୍କର ନାଁ ଧରୁ ଏବେ ଧରୁଛନ୍, ଧରୁଛନ୍। ଆଜକାଲି ମାଇଝି ମାନେ ମୁନୁଷ ମାନଙ୍କର ନାଁ ଧରୁଛନ୍। କାଁ ହେଲା ଯେ ଧରୁଛନ୍? କାଁ ହେଲା ଧରୁଛନ୍ ଜାନିଛୁ କି ନି? କାଥିର୍ ଲାଗି? ଯେତେବେଲେ ହାଇଦ୍ରାବାଦ କମ୍ପାନୀର ପଇସା ବସି ରହେଲା, ହଁ। ସେ କମ୍ପାନୀର ପଇସାକେ ଆମର ଓଡ଼ିଶାକେ ପଠେଇଦେଲା। ଓଡ଼ିଶାରେ ସେ କମ୍ପାନୀର ପଇସା କାଣା କରିଛନ୍ ଜାନିଛୁ? କାଣା କରିଛନ୍? ଏସକେଏସ୍ ଗ୍ରୁପ ବନେଇଛନ୍ ମାଇକ୍ରୋ ପାଣ୍ଡା। ଓଇ 7 ଦିନିଆ। 7 ଦିନିଆ ଗ୍ରୁପ। ମନୁଷ ଯଦି ହାଇଦ୍ରାବାଦ କମ୍ପାନୀକେ କାମ କରି ଯାଇଛେ, ମାଝିର ନାଁରେ ଯଦି 40,000 ଟଙ୍କା ଲୋନ ପଲେଇ ଆଇଛେ, ବାଧ୍ୟ ଘରତା ନାଁରେ ପଇସା ଉଠାଲେ ଯାଇକି ଚଲେ। ନାଇଁ ହେଲେ? ଇ ଗ୍ରୁପ ପାର୍ଟି ଯେନ୍ ଦିନୁ ବାହାରଲା, ମାଝି ମାନେ ମନୁଷ ମାନଙ୍କର ନାଁ ଧରି ପଇସା ଉଠୁଛନ୍ ପଚରା। ହେତି ଲାଗି କହେସନ୍ ରେ ପିଲା। କାଁ ବୋଲସନ୍? ଇ ମାଝିକୁ ଖାଏଲା ଗ୍ରୁପ ପାର୍ଟି, ଆର ମୁନୁଷକେ ଖାଏଲା ମଦ ଭାଟି, ସବୁ ଦେଲେ ନ ଚାଟି। ମୁନୁଷ ଗଲା ହାଇଦ୍ରାବାଦ, ଆର ମାଝି ହେଲା ବରବାଦ। ଟଙ୍କା ଛୁଟୁଥାଉ ତେହେରୁ ବୋ। ରାମ ରାଇଜେ ଗୁରସ ଭାତ ବୋଲେ କୃଷ୍ଣ ରାଇଜେ ଘି, ନବୀନ ରାଇଜେ ପାଉଚ ଜଉରି ଚିପି ଚିପି ପି ହେଲା। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। ତୁଇ କାହିଁ ଯିବୁ ତାମିଲନାଡୁ ବୁଆ, ଆର୍ ଇଆଡ଼େ କୁଲାର ଚଉଲ କୁକୁର ଖାଉଥିବା। ଭୈରବ ମୋହର ପତି, ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ଆଗୋ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ, ତୁମଠାରେ ମୋର ଭକ୍ତି ଦୀନବନ୍ଧୁ। ଶ୍ରୀ ଚରଣେ ରହୁ ମତି। ନା ଗୋ ମାମୁ, ହେଲା କାଁ ପଚର? କାଣା ହେଲା? କାଣା ହେଲା? କିଛି ନି ହେବାର। ବାବୁ, ତୁଇ ଯା ଜନମ ଛୁଆଟାକେ ପଚରାବୁ ଯା। ବାବୁରେ, ତୋର ମାର ନାଁ କାଣା, ତୋର ବାପାର ନାଁ କାଣା ବୋଲେ ସେ ଛୁଆ କାଁ ବୋଲବା? ମୋର୍ ମାର ନାଁ ଓମକାର, ମୋର୍ ବୁଆର ନାଁ ଢିମକା ବୋଲବା। ଆଜକାଲି ତ ଜନମ ଛୁଆ ଗୁଟେ ଜାନୁଛେ ମା ବାପାର ନାଁ। ତୁମର ମା ବାପାର ନାଁ ଶୁନବାର ଦରକାର ନାଇଁ ନ। ଦୂତୀ କେନେ ଜନମ ହେଇଥିଲେ ପଚରା। ତମେ କେନେ ହେ? କେନେ ହେ? ସେନ୍ତା ହେଇଥିଲ, ଜନମ ହେଇଥିଲ। କେନେ ଜନମ ଯେ? ହସ୍ପିଟାଲ ଜନମ ହେଇଛେଁ। ହସ୍ପିଟାଲ ହେଇଛ? ହଁ। ଯେ କେତେ ନମ୍ବର କ୍ୱାର୍ଟର ଥି ହେଲେ ସୋର କରିଛ? 4 ନମ୍ବର। 4 ନମ୍ବର କ୍ୱାର୍ଟର ଥି ତୁଇ ହେଇଛୁ? ହଏ। ଆର୍ ବେଡ କେତେ ନମ୍ବର ଥିଲା? 14 ନମ୍ବର ଥିଲା। ତୁଇ 14 ନମ୍ବର ବେଡ ଥି ହେଲା ଏନ୍ତା ଦିଶୁଛୁ। କେନ୍ତା ଦିଶୁଛେଁ ସେନେ? ଶଲା, ତୁଇ ସେଥି ହେଇଥିବୁ ରେ। କେନ୍ଥି? ସେ ଉପରେ। ଉପରେ ବେଲେ? ଆମ୍ବୁଲାନ୍ସ ଥି। ରହିଖିଆ। ଗାଡ଼ି ଉପରେ ହେଇଯାଇଥିବୁ କାଁ ବୋଲଛେ। ନା ଗୋ ମାମୁଁ। ଓ। କେନ ଜନମ ଯେ କହିଦେମା। ହୋଏ। ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନସ କରି ସ୍ଥିର। ରୈବତ ପିତା ଶୈଳ ମୋର ମାତା, ଆଗୋ ରୈବତ ପିତା ଶୈଳ ମୋର ମାତା, ସ୍ୱର୍ଗପୁରେ ମୋର ଘର ବେଣୁଧର। ବସୁ ବିଦ୍ୟାଧର ବର। ତାଣ୍ଡବ ନୃତ୍ୟରେ ନୃତ୍ୟ କରି ମୁହିଁ ତାଳ ହୁଣି ଗଲି ଜାଣ। ଚତୁର୍ମୁଖ ମତେ କପେ ଶାପ ଦେଲେ, ଆଗ ଚତୁର୍ମୁଖ ମତେ କପେ ଶାପ ଦେଲେ, ମଞ୍ଚପୁରେ ଥାଅ ପୁଣ ରେ ସହିତ। ସନ୍ଦେହ ତୋର ଧରିଣ। ମନ୍ତ୍ରା ନାମରେ ହେବୁ ଯେତେବେଲେ ରାମ କାର୍ଯ୍ୟ କରୁଥିବୁ। ପଶ୍ଚିମ ଦିଗରେ ନନ୍ଦ ଉଆସରେ, ଆଗ ପଶ୍ଚିମ ଦିଗରେ ନନ୍ଦ ଉଆସରେ, କୃଷ୍ଣଙ୍କ ପତି ପାଇବୁ ଆରେ ସହିତ। ଏହା ମନେ ରଖିଥିବୁ। କୃଷ୍ଣ ଆଜ୍ଞା ପାଇଁ ଗୋପେ ଅଛି ରହି, ରହିଛି ଦୂତୀ ଗୀତାରେ। କହିଲି ବୁଝାଇ ଆହେ ଭାବଗ୍ରାହୀ, କହିଲି ବୁଝାଇ ଆହେ ଭାବଗ୍ରାହୀ, ରସିକ କହେ ଗୀତାରେ ବାପ ଧନ। ଦେବୀ ଶାରଳା କୃପାରେ। ନା ଗୋ ମାମୁଁ, ହେଲା କାଁ ପଚର? କାଣା ହେଲା? କାଣା ହେଲା? କିଛି ନାଇଁ ହେବା। ହେଲା ବୋଲୁଛ? କିଛି ନାଇଁ ହେବା। ବାବୁ, ଛୁଆ ଗୁଟେ ଜନମ ହେଲେ ଆମର ହିନ୍ଦୁ ଧର୍ମରେ 21 ଦିନେ ଗୁଟେ ଏକ୍ସିଆରଟେ କରୁଛୁଁ। ଦୂତୀ ଘରେ ଯେନ୍ ଜନମ ହେଇଛନ୍, ତାକର ଘରେ ହେନ୍ତା 21 ଦିନେ ଗୁଟେ ଏକ୍ସିଆରଟେ କରିଥିବେ। ତାକର ସେ ଏକ୍ସିଆର ଥି ଦୂତୀ ବୋଲିକରି ନାଁ କେ ଦେଇଥିଲା ଯେନି କହେଲେ କେନ୍ତା କରି ଜାନମା? ଖାଲି ମୋର୍ ନାଁ ଦୂତୀ ବୋଲିଦେଲେ ହେଇଗଲା? କିଏ ନାଁ ଦେଲା? ମୋର୍ ମା ବାପା ନାଁ ଦେଇଛନ୍। ତୁମର ମା ବାପା ଦେଇଥିଲେ? ହଁ। କି ଆମର ଏନ୍ତା ଡଁଡ଼ପାଟି ବାଲେ ଦେଇଥିଲେ? କି ପାରାୟଣ କରିକରି ନାଁ ଦେଇଥିଲେ? କି କୀର୍ତ୍ତନ ପାର୍ଟି ଡକେଇକରି ବୈଠକି କରିକରି ନାଁ ଦେଇଥିଲେ? ଯେହେର ତ ନାଁ ଦେଇଥିବା ଦୂତୀ ବୋଲି ତାର ନାଁ ଥିବା। କେ ଦୂତୀ ବୋଲିକରି ନାଁ ଦେଇଥିଲା ଯେ ଖାଲି ମୋର୍ ନାଁ ଦୂତୀ ବୋଲିଦେଲେ ହେଇଗଲା? ଦୂତୀ ବୋଲିକରି କିଏ ନାଁ ଦେଇଥିଲା ଯେ କହେବ? ଗୋପପୁରେ ଚନ୍ଦ୍ରମା ମୁଖୀ, ତୋତେ ଦୂତୀ ବୋଲି, ତୋତେ ଦୂତୀ ବୋଲି, ତୋତେ ଦୂତୀ ବୋଲି ନାମ କିଏ ଦେଲା ରେ? ଗୋପପୁରେ ଚନ୍ଦ୍ରମା ମୁଖୀ, ଆଗ କେତେ ଗୋଟି ସୁତ କରିଥିଲ ଜାତ? କେତେଟା ଛୁଆ ଜନମ କରିଥିଲ ଯେ କହେବ? କେତେ ଗୋଟି ଛୁଆ ଛୁଆ ତୁମେ କଲ ଜାତ? ଏକଥା ସବୁ ତୁ କହ ଭଲା ରେ, ଏକଥା ସବୁ ତୁ କହ ଭଲା ରେ, ଗୋପପୁରେ ଚନ୍ଦ୍ରମା ମୁଖୀ। ବାବୁ, ଦୂତୀ ବୋଲିକରି କିଏ ନାଁ ଦେଇଥିଲା ଯେ କହେବେ? ତାକର କେତେଟା ଛୁଆ ଯେ କହେବେ। ସେ ଛୁଆମାନେ କାର ଔରସରୁ ଜନମ ହେଇଥିଲେ ଯେ କହେବେ। ସେ ଛୁଆମାନଙ୍କର ବାପା କିଏ? ହଁ। ସେ ଛୁଆମାନଙ୍କର ବାପାର ନାଁ କାଣା? ଛୁଆମାନଙ୍କର ନାଁ କାଣା? ଛୁଆମାନେ କେନେ ଅଛନ୍, କାଁ କାମ କରିକିରି ଖାଉଛନ୍ ଯେ କହେବେ। କେନେ ମ୍ୟାଡମ ହଉଛନ୍, ହଁ, କି କେନେ ହଲିଆ ରହିଛନ୍, କି କେନେ ଚାକରି କରୁଛନ୍ ଯେ କହେବ। ଆଗୋ ହାତେ ପିନ୍ଧିଛ କାଚ ଚୁଡ଼ି, ଦିହେ ପିନ୍ଧିଅଛ ଟି ଶାଢ଼ୀ, ଦିହେ ପିନ୍ଧିଅଛ ଟି ଶାଢ଼ୀ। ଆଗୋ ହାତେ ପିନ୍ଧିଛ କାଚ ଚୁଡ଼ି, ଦିହେ ପିନ୍ଧିଅଛ ଟି ଶାଢ଼ୀ, ଦିହେ ପିନ୍ଧିଅଛ ଟି ଶାଢ଼ୀ। ଆଗୋ ତହିଁ ଅଛି ମାଛି କିଏ ଯେ ପକାଇ। ମାଛି ବୋଲେ ଫେର୍ ସେଟା କାଣା? ମାଛି ବୋଲେ ତୁଇ ବୁଝି ନି ପାରଲୁ? ନାଇଁ। ମାଛି ବୋଲେ ଶାଢ଼ୀ ମାନକୁ ଯେନ୍ ଫୁଲ ମାନେ ପଡ଼ିଛେ, ହେ ଫୁଲ ମାନେ ଶାଢ଼ୀ ଥି କିଏ ପକେଇଥିଲା ଯେ କହେବ। ହେ ଫୁଲ କିଏ ପକେଇଥିଲା କହେବ। ଆଗୋ ତହିଁ ଅଛି ମାଛି କିଏ ଯେ ପକାଇ, ଏ କଥା ସବୁ ତୁ କହ ଭଲା ରେ। ଏ କଥା ସବୁ ତୁ କହ ଭଲା ରେ, ଗୋପପୁରେ ଚନ୍ଦ୍ରମା ମୁଖୀ। ଦୂତୀ ଘରେ ହାତେ ଚୁଡ଼ି ପିନ୍ଧିଛନ୍, ହେ ଚୁଡ଼ି କିଏ ଦେଇଥିଲା ଯେ କହେବ? କିଏ ଦାତା ଏଟା? କିଏ ଦେଇଥିଲା? ଏଟା ଆମେ ଦୁକାନେ ଘିନିଛେ। କେନେ ଘିନିଥିଲ? ଦୁକାନେ। ହେ ଦୁକାନ ବାଲା କେନୁ ଆନିଥିଲା? କେନୁ ଆନିଥିଲା? କେନୁ ଆନିଥିଲା, ମୁଇଁ କେ ଜାନେ। ଫେନ୍ସି ଦୁକାନ ଚୁଡ଼ି ପିନ୍ଧିକିରି ପେଣ୍ଡାଲ କେ ପଲେଇ ଆଇଲେନି ହୋଇ। ହେ ଚୁଡ଼ି କିଏ ଦେଇଥିଲା ଯେ କହେବ? ଶାଢ଼ୀ ଯେନ୍ ପିନ୍ଧିଛ, ଶାଢ଼ୀ କିଏ ଦେଇଥିଲା ଯେ କହେବ? ଏଟା କିଏ ଦାଦା? ଆମେ ଦୁକାନେ ଘିନିଛେ ନା, ଶୁଭମ ଦୁକାନେ ଘିନିଛେ। ଆର୍ ଶାଢ଼ୀ ଥି ଯେନ୍ ଫୁଲ ମାନେ ପଡ଼ିଛେ, ହେ ଫୁଲ ମାନେ ଶାଢ଼ୀ ଥି କିଏ ପକେଇଥିଲା ଯେ? କିଏ ପକେଇଥିଲା ଯେ ମୁଇଁ କେ ଜାନେ ଏଟା? ନାଇଁ ଜାନି, ନାଇଁ ଜାନି। ଆଗୋ କେଉଁ ଦିନରେ ରଜବତୀ ହେଲ ଆଗୋ ମୋର, କାଁ ହେଲା? କାଁ ହେଲା? ଗୋଟିଏ କଥା ମତେ ନାଇଁ କହବ। ମୁଇଁ କାଁ ଖରାପ କଥା କହୁଛେଁ ବାଲିକା? ଭଲ କଥା କହୁଛ। ବୋଲେ ମୁଇଁ କାଁ ଖରାପ କଥା କହୁଛେଁ ଇଟା? ନା ରେ, ଇଟା ଅସ୍କଟିଆ କଥା। ହଁ। ଆରେ ପୁଅର ଜନ୍ମ, ହଁ। ଝିଅର କର୍ମ ବଲସନ୍। କେନ୍ତା ହେଲା? କେନ୍ତା ହେଲା? ତୁଇ ଯଦି ଟୁକେଲ ଦେଖି ଯିବୁ, ହଁ। ଟୁକେଲ ଘରେ କାଁ ବଲସନ୍ ପିଲା ଘରକେ? କାଁ ବଲସନ୍? ତମର ପିଲା କେବେ ଜନମ ହେଇଥିଲା? ହଁ। ତାର ଜନମ ତାରିଖ ଟିକେ ଆନବ ଯେ ଆମେ ଖଡ଼ି ପାନି କରମୁ ବଲସନ୍। ହଁ। ଟୁକେଲ ଘରକେ କାଁ ବଲସନ୍? କାଁ ବଲସନ୍? ତମର ଝିଅ କେବେ ସେନ୍ତା ହେଇଥିଲା? ଆଗୋ କେଉଁ ଦିନରେ ରଜବତୀ ହେଲ ଆଗୋ ମୋର ଦୂତୀ ଯୁବତୀ, ହେଲ ଆଗୋ ଦୂତୀ ଯୁବତୀ। ଆଗୋ ଥିଲା କେଉଁ ମାସ ଲାଗେ କେଉଁ ପକ୍ଷ, ଥିଲା କେଉଁ ମାସ ଲାଗେ କେଉଁ ପକ୍ଷ, ଏ କଥା ସବୁ ତୁ କହିବୁ ଫେରି। ଏ କଥା ସବୁ ତୁ କହିବୁ ଫେରି, ଗୋପପୁରେ ଚନ୍ଦ୍ରମା ମୁଖୀ। କାଁ ଦିନେ ରଜବତୀ ହେଇଥିଲ ଯେ କହେବ? ହଁ। କାଁ ଦିନେ ବଡ଼ ପିଲା ହୋଇଥିଲ ଯେ କହେବ? ଆରେ କାଁ ଦିନେ କେନେ ବନ୍ଧେ ଗାଧିଥିଲ, ଏଇ ବନ୍ଧେ ଗାଧିଥିଲ, କିଏ ପାତାଲ ବୋରରେ ଗାଧିଥିଲ? ଏ ବନ୍ଧେ ଗାଧିଛେ। କି କେନ୍ ନଦୀରେ ଗାଧିଥିଲ ଯେ କହେବ? ଏ ବନ୍ଧେ ଗାଧିଛେ। କେନ୍ ବନ୍ଧେ ଗାଧିଥିଲ? ଏ ବାଟର ବନ୍ଧେ। ହେ ବନ୍ଧେ ଗାଧିଥିଲ, କେନେ ଗାଧିଥିଲ ନି କହେବ? ହେଥିର୍ ଲାଗି ବନ୍ଧ ଆଶା ମାରୁଥା ରେ। କାଁ ମାସ ଥିଲା ଯେ କହେବ? କେନ୍ ପକ୍ଷ ଲାଗିଥିଲା ଯେ କହେବ? କାଁ ଦିନ ଥିଲା ଫେର କହେବ? କେନ୍ ମାସ ଥିଲା, କେନ୍ ପକ୍ଷ ଥିଲା, କେନ୍ ତିଥି ଥିଲା, ଏଟା ମୁଇଁ ନାଇଁ ଜାନି। ଶାଢ଼ୀ ପିନ୍ଧିକିରି ପେଣ୍ଡାଲ କେ ପଲେଇ ଆଇଲାନି ହୋଏ। ମୁଇଁ ଯେନ୍ଟା ପଚରେଁ ସେ ଉତ୍ତର ମୋର ପହେଲା ଆସୁ। ଖାଦ୍ୟ ଖା ଜାନ। ଲାଗ ମାମୁ। ଦୂତୀ ବୋଲି କିଏ ନାଁ ଦେଇଛେ, ସେଟା କହିଦେମା। ଏ ରୋଇକ୍ଷା। ଦୂତୀ ନାମ ମତେ ଦେଲେ ରାଧିକା, ତ୍ରେତୟା ଯୁଗେ ମୁଁ ସୁବର୍ଣ୍ଣ ସୀତା, ଅଶ୍ୱମେଧ ଯଜ୍ଞ ଶେଷରେ ରାମ, ଆନନ୍ଦ ଚଲିଗଲେ ବୈକୁଣ୍ଠ ଧାମ, ଶାପ ଦେଇ ଚଲିଗଲେ ତେଣୁ ମୁଁ ଅଟଇ ସୁବର୍ଣ୍ଣ ପିତୁଲା, ଦୂତୀ ନାମ ଜନ୍ମ ହେଲା ନନ୍ଦର ବଲା। ମତେ ଯୁଡ଼େ ପିଲା ହେଲା। ଦୁଇଟା ତ ବୋଲୁଛେଁ। ଏ ଦୁଇ ପିଲାର ମା ବୋଲବା କାରେ ପିଲେ? କିଏ କହିଦେବା, ଝାଲ ଦେଇଦେବା। ଆଗ ମୋର୍ ଦୁଇଟା ପିଲା। କାଁ ହେଲା? ହେଲା? କିଛି ନାଇଁ ହେବା। କିଛି ନାଇଁ ହେବା। ଦୂତୀ ବୋଇଲେ ମତେ ଦୁଇଟା ପିଲା ହେଲା ବୋଇଲେ। ଖାଲି ମତେ ଦୁଇଟା ପିଲା ହେଲା ବୋଇଲେ ହେଇଗଲା? ହଁ। ସେ ଛୁଆମାନେ କାର ଔରସରୁ ଜନ୍ମ ହୋଇଥିଲେ? ଛୁଆର ବାପା କିଏ? ଛୁଆର ବାପାର ନାଁ କାଣା? ଛୁଆମାନଙ୍କର ନାଁ କାଣା? ଛୁଆମାନେ କେନେ ଅଛନ୍, କାଁ କାମ କରି ଖାଉଛନ୍? ମୁଇଁ କହେମି ହେଟା। ହେଟା ଆମେ କହେମୁ ସଜନୀ। ନା ଗୋ ମାମୁ, ସେ ଛୁଆମାନେ କାହା ଅଙ୍ଗସରୁ ଜନ୍ମ ହେଇଛନ୍? ସେ ଛୁଆମାନଙ୍କର ବାପା ନାଁ କାଣା? ସେ ଛୁଆମାନଙ୍କର ନାଁ କାଣା? ସେ ଛୁଆମାନେ କେନେ ରହୁଛନ୍? କେନେ କାଁ କାମ କରୁଛନ୍? କେନେ ହଲିଆ ଅଛନ୍ କି କେନେ ଚାକରି କରୁଛନ୍ କି କେନେ ମେଟ୍ ବୋଉଛନ୍? ସେଟା କହିଦେମା। କି ତାମିଲନାଡୁ ଯାଇକରି ଅଣ୍ଡା ବେଚୁଛନ୍ ଯେ ହେଟା ଫେର୍। ତ୍ରେତୟା ଯୁଗେ ମୁଁ ସୁବର୍ଣ୍ଣ ସୀତା, ବେନି ସୀତାରୁ ଦୂତୀରେ ଗଣିତା, ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଆଗ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖୈଲକାର ମହାମେରୁ ଗୋ ପାଣ୍ଡବଙ୍କ ରକ୍ଷା ପାଇଁ, ଖୈଲକାର ଯାଇ ବିବର ଖୋଲିଲେ, ଆଗ ଖୈଲକାର ଯାଇ ବିବର ଖୋଲିଲେ, ଖାଣ୍ଡବ ବନରେ ରହି ଭାବଗ୍ରାହୀ। ଆବର ଦେଉଛି କହି। ନାଗ ମାମୁ, ହେଲା କାଁ ପଚର? କାଣା ହେଲା? କାଣା ହେଲା? କାଣା ହେଲା? ହେଲେ ତ କାନ୍ଦବା ତୁଇ ଗଲେ ଜାନବୁ। କିଛି ନାଇଁ ହେବା। କିଛି ନାଇଁ ହେବା। ଦୂତୀ ବୋଲେ ମତେ ଦୁଇଟା ପିଲା ହେଲା ବୋଇଲେ ଉଦ୍ଧବ ଖଲ୍ୟତ୍କାର। ଖଲ୍ୟତ୍କାର ଯାଇ ବିବର ଖୋଲିଲେ ଖାଣ୍ଡବ ବନରେ ଯାଇ। ଇଟା ଟିକେ ମହାଭାରତ ଭିତରକେ ପଶି ଯାଇଛେ ରେ ବାବୁ। ବୁଆ, କେତେବେଲୁ ପଶି ଗଲାନ? ଜତୁଗ୍ରହନୁ ଖାଣ୍ଡବନ୍ତ 600 କିଲୋମିଟର ଅଛେ। ଆମେ ଯଦି ଘର ଗୁଟେ ବନାଲେ, ନିହି ଯଦି କୁଡୁଛୁଁ, ନିହି ଭିତରୁ ଟ୍ରିପ ଟ୍ରିପ ମାଏଟ୍ ବାହାରୁଛେ। ଜତୁଗ୍ରହନୁ ଖାଣ୍ଡବନ୍ତ ଯାକର ଦୁହି ଛୁଆ କୁଡିଛନ୍, ଉଦ୍ଧବ ଖଲ୍ୟତ୍କାର, ସେନେ ତ ହଜାର ହଜାର ଟ ମାଏଟ୍ ବାହାରିଥିବା। ସଂଖ୍ୟା ନାଇଁ। ଯଦି ସେ ମାଏଟ୍ଟା ଦେଖଲେ ଦୁର୍ଯ୍ୟୋଧନ ଛାଡ଼େ ନାଇଁ, ସକାଲ ପାଲେ ପଞ୍ଚୁ ପାଣ୍ଡବ ବାଟୁ ଲୁକି କରି ପଲେଛନ୍ ବଲବା, ପିଛା କରି କରି ପୁଡ଼ାବା। ସେନର ମାଏଟ୍ଟା କାହିଁ ଗଲା ପଚରା। ସେ ମାଏଟ୍ କାଁ କଲେ କହ? ସେ ମାଏଟ୍ କାଁ କଲେ? ସେ ମାଏଟ୍ କାଁ କଲେ ବୋଲଛ? ହଏ। ଇନ୍ଦିରାବାସ ଘର ମାନେ ନାଇଁ ଆସୁଛେ। ଇ ଗାଁ ଲୋକ ମାନେ ସେ କାନ୍ଥିର ଗିଲା ଦେବାର୍ ଲାଗି ସେ ମାଏଟ୍କେ ସବୁ ନେଇଗଲେ। କାଁ ହେଲା, କାଁ ହେଲା? କାନ୍ଥିର ଗିଲା ଦେଲେ, ସେ ମାଏଟ୍କେ ସବୁ ନେଇଗଲେ। ତତେ ସରମ ନାଇଁ ଆର୍ ମତେ ଗରମ ନାଇଁ। ହଏ, ହଏ। ଆମର ଇ ଗାଁ ଲୋକେ କାହିଁ ଯିବେ ଯୁଦ୍ଧ କ୍ଷେତ୍ର ନିକେ? ମାର ଠାନକେ ମାର ଖାଇଯିବେ। ମାରକେ ତ ମହାଦେବ କଁପି ଯାଉଛି। ହଏ। ଆର୍ ଇ ଗାଁ ଲୋକେ ଯାଇକି ସେନର ମାଏଟ୍କେ ଆନି କରି ଇନ୍ଦିରାବାସ ଘର ବନେଇଛନ୍, କାନ୍ଥି ଦେଇଛନ୍। ଜାରେ ଯେତେ ଶାଢ଼ୀ ସାଜା ଘିଚମି ଆର୍ ବଟାମି ଦେ। କୁଆ ବୋଲୁ ଅଛି କୁଇଲି ମୁଁ ହେବି, ବସିଥିଲେ ଆମ ଡାଲେ। ହଂସର ଚାଲିକି ଚାଲିକି ପାରିବୁ, ଚଟି ଆଜି ପାଉଥିଲା। ଆହେ ଲିମ୍ବ ଗଛ ମୂଳେ ନୀତି ଗଣ ଦେଳେ। କୋଇଲାକୁ ନୀତି ନୀତି ଧୋଇତ କଲେ, କାଉଁ ତାର ମଲି ଛାଡ଼ିବ। ବାବୁ, ଲିମ୍ବ ଗଛ ମୂଳେ ନୀତି ଗୋଡ଼ ଦେଳେ, ଲିମ୍ବ କି ମଧୁର ହେବ। କୋଇଲାକୁ ନୀତି ନୀତି ଧୋଇତ କଲେ, କାହୁଁ ତାର ମଲି ଛାଡ଼ିବ। ଲିମ୍ ଗଛେ ତୁଇ 7 ଦିନ 7 ରାତ ତକ୍ ଗୁର୍ ଆର୍ ଗୁରସ୍ ରୁଖୁଥିଲେ କାଣା ଲିମ୍ ଗଛଟା ମିଠା ହେବା? ହେ ପିତାଟା, ପିତା। ଆମେ ଲିମ୍ ଗଛ। ପିତା ଏ। ହେଁ? ମତେ ଲିମ୍ ଗଛ ଭାବଲ। କେତେବେଲେ ଗଲେ ଲିମ୍ ଗଛଟା ମିଠା ନାଇଁ ହୋଏ। ନାଇଁ, ନାଇଁ, ମତେ ଲିମ୍ ଗଛ ଭାବଲ। କୋଇଲାକେ 7 ଦିନ 7 ରାତ କାଣା? ହେ କୋଇଲା ସରି ପଛେ ଯିବା, କେତେବେଲେ ଧଲା ନାଇଁ ହୋଏ। ମତେ କୋଇଲା ଭାବଲ। ତୁମର ମାଝି ମାନଙ୍କର ବୁଦ୍ଧି ଗଲେ ସେନ୍ତା। କାଣା ଆମର ମାଝି ମାନଙ୍କର? ତୁମର ବୁଦ୍ଧି ବୁଦ୍ଧା ଅଛେ କେଁ? କାଣା ମାଝି ମାନଙ୍କର ବୁଦ୍ଧି? ହେ ତୁମର ବୁଦ୍ଧି ନାଇଁ ନ ବୋଲେ ତ ନାକ କାନି ଭେଦେଇ। କେ ତମକୁ କାଣା ହେଲା? ତୁମର ଚାରିଆଡ଼େ କଣା ହେଲା। ହେ ବୁଦ୍ଧି ନାଇଁ ନ ବୋଲେ ତୁଇ ନାକ କାନି ଭେଦେଇଛ। ଶାସ୍ତ୍ର ତି ଲେଖା ହେଇଛେ, ମାଝି ବୁଦ୍ଧି ପିତଲ ମୁଦି ଆର୍ ମନୁଷ ବୁଦ୍ଧି ସୁନାର ମୁଦି ବୋଲସନ୍। ତୁମର ବୁଦ୍ଧି ଅଛେ? ଖାଲି ପରର ଘରକେ ଯାଇକି ନଲା ଧରିକି ଚୁଲି ମୁଡ଼ି ଫୁକବ ଖାଲି। ତମକୁ କାଣା ରଖିଆ? ମୁଇଁ ଯେନ୍ଟା ପଚରିଲେ ସେ ଉତ୍ତର ମୋର ପହେଲା ଆସୁ। ମୂର୍ଖ ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ, କୁକୁର ଯୋଗ୍ୟ ଅନ୍ନ କି ମିଳିବ, କାକ କି ବୋଲବ ରାମ? ଆରେ ମୁଁ କହିପାରିନ ନିଜର ଭାଷା, ଛୁଛେ ଛୁଛେ ହଉଲୁ କସା, ଜଡ଼ ମୂର୍ଖ ଆସି କରୁ ବିବାଦ, ଅନାଇଥା ଦେଉଛି ଏ ପଦ, ପଦର ମର୍ମ କହିବୁ, ନ କହି ପାରିଲେ ଷ୍ଟେଜ ଛାଡ଼ିକି ସକାଳ ପେଲା ତୋର ବୋଲେରୋ ପିକଅପ୍ ତେ ସିଧା ତୋର ଲୁଗଡ଼ି ଖାଲକେ ପଲାବୁ ଯେ। ରୁଗଡ଼ି ଖାଲ ଯିମି। ରାତି ରାତ ଛାଡ଼ିମି ୟା ଚିନ୍ ପଲାବୁ। ସକାଳେ ଦେଖ କେନକେ ଯିମି ଯେ। ଆଗ ଉତ୍ତର। ରୁଗଡ଼ି ଖାଲ ଯିମି, କେନକେ ଉତ୍ତର, ଯିମି? ଉତ୍ତର ମୋର, ଉତ୍ତର ଆସୁ, ଉତ୍ତର ଆଗ। କେନକେ ଯିମି ଯେ ଦେଖ ସକାଳେ। ଆଗ ଉତ୍ତର ଆସୁ ମୋର। ଦୂତୀ କା ବୋଇଲେ ନନ୍ଦ କୁମାର, ଆଗ ଦୂତୀ କା ବୋଇଲେ ନନ୍ଦ କୁମାର, ତୁମେ ତ ଦେଇଥିଲ ତୀକ୍ଷ୍ଣ ଶର, ଆଗ ତୁମେ ତ ଦେଇଥିଲ ତୀକ୍ଷ୍ଣ ଶର, ବାମ ଅଙ୍ଗ ବେନି ଅସୁର ଜନ୍ମିଲେ, ଆଗ ବାମ ଅଙ୍ଗ ବେନି ଅସୁର ଜନ୍ମିଲେ, ସେ ମାଟିକୁ ଭକ୍ଷଣ କଲେ ଭୁବନେ ବୋଲେ। ଭାରତେ ପ୍ରମାଣ ଦେଲେ। ନାଗ ମାମୁଁ, ହେଲା କାଁ ପଚର? କାଣା ହେଲା? କାଣା ହେଲା? କିଛି ନାଇଁ ହେବା। ଜତୁଗ୍ରହଣ ଯେତେ ମାଡ଼ ବାହାରିଥିଲା, ସେ ରକ୍ଷ ଭକ୍ଷ ସେନର ମାଟକେ ଖାଇଦେଲେ। ସବୁ ଖାଇଦେଲେ। ସବୁ ମାଟ ଖାଇଦେଲେ। ସବୁ ତ ଖାଇଦେଲେ। ସେ ଦୁହି ଛୁଆ। ସେ ଦୁହି ଛୁଆ ସବୁ ମାଟକେ ଖାଇଦେଲେ। ସବୁ ଖାଇଦେଲେ ବୋଲୁଛନ୍। ବାବୁ, ଆମେ ଦିନକ ଖୋଲେ ଭାତ ଖାଇଲେ କେତେ ଥର ଝାଡ଼ା ଯାଉଛୁ? ଦିନକ ଖୋଲେ ଭାତ ଖାଇଲେ ଆମେ ତିନ ଥର ଝାଡ଼ା ଯାଉଛୁ। ଯତୁଗ୍ରହଣ ହଜାର ହଜାର ଟଙ୍କା ମାଟ ବାହାରିଛେ। ଯଦି ସେ ଦୁହି ଛୁଆ ସେ ହଜାର ହଜାର ଟଙ୍କା ମାଟକେ ଖାଇଦେଲେ, ସେମାନେ ହଗଲେ କି ନି ପଚରା ତ? ଯଦି ନାଇଁ ହଗଲେ ପେଟ ଫୁଲେଇକିରି ମରବେ। ଆର୍ ଯଦି ହଗଲେ ବେଲେ ତ ବିବର ଚୁଟି ହେଇଯିବା, ପଞ୍ଚୁ ପାଣ୍ଡବ ପାର ହେଇ ନାଇଁ ପାରନ୍। ପଚରା, ହଗିଛନ୍ କି ନି? ହଗଲେ କି ନାଇଁ ହଗଲେ ବୋଲଛ? ରକ୍ଷ ରକ୍ତେ ହେଲା, ଭକ୍ଷ ଖାଇତେ ହେଲା, ଦୁର୍ଯ୍ୟୋଧନ ଜାନି ନାଇଁ ପାରଲେ, ପଞ୍ଚୁ ପାଣ୍ଡବ ଆରେ ପିଠ ପାର ହେଲେ। ସେଟା ହଉଛି କୃଷ୍ଣଙ୍କର ମାୟା, ତୁମେ ନିଜେ ମାୟା କରିଛ। ଆର୍ ବଢଲ ନି କରି। ହଏ, ଖାଇବୁ ବଢଲ। ଖାଇବୁ, ଖାଇବୁ, ରକ୍ଷା ଦେବି। ବାବୁ, ରକ୍ଷ ରକ୍ତେ ଗଲା, ଭକ୍ଷ ଭକ୍ଷଣ କରିଦେଲା। ଦୁର୍ଯ୍ୟୋଧନ ଜାନିବାର ନି ପାରଲେ, ପଞ୍ଚୁ ପାଣ୍ଡବ ଆର ପିଠ ପାର ହେଇଗଲେ ବୋଲୁଛନ୍। ସେଟା ନିଜେ ତୁମେ କୃଷ୍ଣ ମାୟା କରିଦେଇଥିଲ ବୋଲୁଛନ୍। କିଛି ନାଇଁ ହେବାର ତେନ୍। ହାତେ ଯେନ୍ ଚୁଡ଼ି ପିନ୍ଧିଛ, ହେ ଚୁଡ଼ି କେ ଦେଇଥିଲା ଯେ କହେବ? ଶାଢ଼ୀ ଯେନ୍ ପିନ୍ଧିଛ, ଶାଢ଼ୀ ତମକୁ କେ ଦେଇଥିଲା ଯେ କହେବ? ଶାଢ଼ୀ ତି ଯେନ୍ ଫୁଲ୍ ମାନେ ପଡ଼ିଛେ, ଫୁଲ୍ ମାନେ ଶାଢ଼ୀ ତି କେ ପକେଇଥିଲା ଯେ କହେବ? କାଁ ଦିନେ ରଜବତୀ ହୋଇଥିଲ ଯେ କହେବ? କାଁ ଦିନେ, କାଁ ଦିନେ ସେନ୍ତା ହେଇଥିଲ ଯେ କାଁ ଦିନେ ଯେ କେନ୍ ବନ୍ଧେ ଗାଧେଇଥିଲ କି ପାତାଲ ବୋରିଂରେ ଗାଧେଇଥିଲ? କେନ୍ ଗାଧେଇଥିଲ ଯେ ନି କହେବ? କେନ୍ ମାସ ଥିଲା, କେନ୍ ପକ୍ଷ ଲାଗିଥିଲା, କାଁ ଦିନ ଥିଲା ଯେ କହେବ? ଟିକେ ଆସୁ ତ ଦେଖମା, ଆସୁ। ନାଗ ମାମୁଁ, ଏ ରଇଖିଆ। ନାଗ ମାମୁଁ, କହିଦେମା। ଏ ରଇଖିଆ, ଦେନ ଗଲା ହଉଥିସି ରଇଖିଆ। କହିଦେମା। କଲା କାନୁ କଲା ବରନ। ଧରି କରି କୁତ କୁତାତି, ଧରି କରି କୁତ କୁତାତି, ରଇଖିଆ, କୁତ କୁତାତି। ମୁଇଁ କହୁଛେ କାଁ? ହଏ, ତୁଇ ନାଇଁ କହେବା। ଆମର ଇ ସାନ୍ଟା କହେସି। ହଏ, ତୋର ସାନ୍ଟା କହେସି। କଲା କାନୁ କଲା ବରନ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ରେ ଯେ। ରହିଖା ସେନ୍ତା ବସି ଗାଡ଼ସୁଆ। ହେ, ମୁଁ ଯେଉଁ ଦିନେ ରଜବତୀ ହୋଇଥିଲି ଶୁଣ ଶ୍ରୀପତି ଗୋ, ହୋଇଥିଲି ଶୁଣ ଶ୍ରୀପତି। ମୁଁ ଯେଉଁ ଦିନେ ରଜବତୀ ହୋଇଥିଲି ଶୁଣ ଶ୍ରୀପତି ଗୋ, ହୋଇଥିଲି ଶୁଣ ଶ୍ରୀପତି। ବୈଶାଖ ଶୁକ୍ଲ ଷଷ୍ଠୀ ଆରାଧ୍ରାରେ, ବୈଶାଖ ଶୁକ୍ଲ ଷଷ୍ଠୀ ଆରାଧ୍ରାରେ ମିଥୁନ ନାମରେ ଥିଲା କରଣ ଗୋ, କଲା କାହ୍ନୁ କଲା ବରଣ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାହ୍ନୁ କଲା ବରଣ। ଆଗୋ, କିଏ ଶାଢ଼ୀ ଦେଇଛେ, କିଏ ଚୁଡ଼ି ଦେଇଛେ, ଶୁନୁ ତ। ଏ ମା ହେ, ଶାଢ଼ୀ ଚୁଡ଼ି କିଏ ଦେଇଛେ କହ? ଶୁନୁ ତ କିଏ ଦେଇଛେ ଯେ। ଓଏ। ଦୁବ ଶାଳ ଦୁର୍ବାସା ଏକତ୍ର ଗୋ, ମତେ ଆଣି ଦେଲେ ଟି ବସ୍ତ୍ର ମା, ମତେ ଆଣି ଦେଲେ ଟି ବସ୍ତ୍ର। ଦୁବ ଶାଳ ଦୁର୍ବାସା ଏକତ୍ର ଗୋ, ମତେ ଆଣି ଦେଲେ ଟି ବସ୍ତ୍ର ମା, ମତେ ଆଣି ଦେଲେ ଟି ବସ୍ତ୍ର। ଆସି ମାଛି ତହିଁ ଧର୍ମ କର୍ମ ହୋଇ, ଆସି ମାଛି ତହିଁ ଧର୍ମ କର୍ମ ହୋଇ, ସୁନା ଚୁଡ଼ି ହାତେ ଦେଲେ ଅରୁଣ ଗୋ, କଲା କାହ୍ନୁ କଲା ବରଣ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାହ୍ନୁ କଲା ବରଣ। ଲତା ମା ମୋହିନୀ ଧାଡ଼ି ଧାଡ଼ି। ଲତା ମାନ ପଡ଼ିଛି ଧାଡ଼ି, ମୋହିନୀ କନ୍ୟା ଧାଡ଼ି ଧାଡ଼ି ଗୋ, ମୋହିନୀ କନ୍ୟା ଧାଡ଼ି ଧାଡ଼ି। ସମ ନାରୀ ବେଶ ହୋଇବାରୁ ଶୈବ୍ୟ, ସମ ନାରୀ ବେଶ ହୋଇବାରୁ ଶୈବ୍ୟ ପୁରୁଷ ଧଇଲେ ସେହି ବେଶନ ଗୋ, କଲା କାହ୍ନୁ କଲା ବରଣ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାହ୍ନୁ କଲା ବରଣ। ଆଗୋ, ଶୁନୁ ତ, କେନ୍ ବନ୍ଧେ ଗାଧିଛେଁ, କି ବୋରିଂ ଗାଧିଛେଁ, କି କେନ୍ ଜୁରେ ଗାଧିଛେଁ ଯେ? ହଏ, ଶୁନୁ ତ କେନ ଗାଧିଛେଁ ଯେ। ହଏ, ପାତାଲପୁର ନ ଗାଧିଛେଁ, କେନ ଗାଧିଛେଁ ଯେ। ଗଙ୍ଗା ଯମୁନା ତ୍ରିବେଣୀ, ଏମାନେ ତ ପାପ ନାଶିନୀ ଗୋ, ଏମାନେ ତ ପାପ ନାଶିନୀ। ଗଙ୍ଗା ଯମୁନା ତ୍ରିବେଣୀ, ଏମାନେ ତ ପାପ ନାଶିନୀ ଗୋ, ଏମାନେ ତ ପାପ ନାଶିନୀ। କାନୁ କଲା ବରନ। ଶ୍ରୀ ଭାଗବତ ଅଲେଖ ପ୍ରଥମ ସ୍କନ୍ଧରେ ଦେଖିବ ଗୋ, ପ୍ରଥମ ସ୍କନ୍ଧରେ ଦେଖିବ। ଶ୍ରୀ ଭାଗବତ ଅଲେଖ ପ୍ରଥମ ସ୍କନ୍ଧରେ ଦେଖିବ ଗୋ, ପ୍ରଥମ ସ୍କନ୍ଧରେ ଦେଖିବ। ସଙ୍ଗେ କବି ଲେଖେ ଭାବି ଭାବି, ସଙ୍ଗେ କବି ଲେଖେ ଭାବି ଭାବି, ଜୟଦେବ ଚିନ୍ତେ ପଦ୍ମ ଚରଣ ଗୋ, କଲା କାନୁ କଲା ବରନ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ନା ଗୋ ମାମୁଁ, ହେଲା କାଁ ପଚର? ହେଲା ଗୋ, ଯ ସିନେ ମୋର ମାଇ ଘରକେ ଆନିଦେବ ଯ। ମୋର ମାଇ ଘରକେ ଆନିଦେବ ଯ। କ୍ୟା ବେଲା? ଇହାଦେ ଚିହ୍ନଲୁ ତୁମେ ଆମର ଦୂତୀ। ଇହାଦେ ଚିହ୍ନଲ। ହଏ, ହଏ। ତମେ ଆମର ଦୂତୀ ଗୋ। ହଏ। ତମେ ଆମର ଧୋତି ଏ। ରଇଖିଆ ଦେଇ ଦ। ମୁଇଁ ଧୁତି ଏ। ଗାଡ ଶୁଆ ଦେ ନ କେନ୍ତା ହଉଥିସି ଯେ ରଇଖିଆ। ନା ଗୋ ମାମୁଁ, ବାବୁ ବୋଇଲେ, ତୁମର ଘଏତା ନାଁ କାଣା? ତୁମର ମା ବାପା ନାଁ କାଣା? ତମକୁ କିଏ ଦୂତୀ ବୋଲିକି ନାଁ ଦେଲା? ତୁମର ଛୁଆ ପିଲା କେତେଟା ବୋଲି ପଚରାଲେ ମତେ। ବେଲେ ବାବୁ ଗୁଟେ କଥାଟେ ପଚରାମି ବୋଲଛେ। ରଇଖିଆ। ତମେ କାଣା ପଚରାବ ଗୋ? କାଣା ପଚରାଲେ? ବାବୁ ଭାଲ। ବାବୁ ତ ମତେ ଛୁଆ ପିଲା ପଚରାଲେ, ମୁଇଁ ତାକୁ ନାଇଁ ପଚରେ। ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ, ଆଗ ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ, କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ଆଗ କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ପୁରାଣେ ଅଛେ ପ୍ରମାଣ, ତୁମରି ଅଙ୍ଗରୁ କେତେ ଗୋଟି ସୁତ, ଆଗ ତୁମରି ଅଙ୍ଗରୁ କେତେ ଗୋଟି ଛୁଆ କରିଥିଲଟି ଜନମ ବାପ ଧନ। ଓ ତୁଲା କରେ ରଚନା। ଆଗ, ତମକୁ କୃଷ୍ଣ ବୋଲି କିଏ ନାଁ ଦେଇଛେ? କେତେଟା ଛୁଆ ଜନ୍ମ କରିଛ? ସେ ଛୁଆଙ୍କର ନାଁ କାଣା? ସେ ଛୁଆମାନେ କେନ ରହୁଛନ୍? କେନ୍ କାମ କରୁଛନ୍? କେନ ହଲିଆ ଅଛନ୍ କି କେନ ମେଟ୍ ବୁଜନ୍ କି କେନ ଚାକିରି କରୁଛନ୍, ସେଟା କହ। ନା ରେ, ଇ ମୁନୁଷ ମାନେ ଛୁଆ ମାନେ ଜନମ କରବେ, ଇଟା ଗୁଟେ ସମ୍ଭବ? ନାଇଁ କରନ୍। କାଁ ହେଲା? ଛୁଆ ଜନମ ନାଇଁ କରନ୍। ମୁନୁଷ ମାନେ ଛୁଆ ଜନମ କରସନ୍? ନାଇଁ କରନ୍। କଥା ଶୁଣୁଛୁ? ମୁନୁଷ ମାନେ ପରେ ଛୁଆ ଜନମ କରସନ୍। କେନ ଦେଖିଛ ଛୁଆ ଜନମ କରସନ୍? ତୁମେ ନାଇଁ ଜାନି, ମୁଇଁ ଜାନିଛେଁ। ତୁଇ ଜାନିଛୁ? ହଏ। ତାକର ରୋଡ ରାସ୍ତା କାହିଁ କହ? ହଏ, ରୋଡ ରାସ୍ତା କାହିଁ କହ? ରଇଖିଆ ଦେ ତ ନାଇଁ କେନ୍ତା ହଉଥିସି ଗାଁ ଛୁଆ। ମୁନୁଷ ମାନେ ଛୁଆ କେନ୍ତା କରି ଜନମ କରିବେ? ନରେନ୍ଦ୍ର ମୋଦି ତ ଯେନ୍ ଦିନ ସରକାର ହେଲା ସବୁ କଂକ୍ରିଟ। ହଏ, ସବୁ କଂକ୍ରିଟ କରିଦେଲା। ଆର୍ ରୋଡ ରାସ୍ତା କାହିଁ ପାଇଲୁ? ମୁଇଁ ଯେନ୍ଟା କହୁଛେଁ ସେଟା ଉତ୍ତର ଦିଅ। ଜାନିଛୁ କେ କେନ୍ତା କରି ତୁଇ ଛୁଆ ଜନମ କରିଛୁ କେ? ମୁଇଁ କେବେ ଛୁଆ ଜନମ କରବାନ୍, ମୁଇଁ ଜାନେନି। ଏ ପ୍ରେମ କରବାର ତୁଇ ଶିଖାଲୁ ହେଲେ ପ୍ରେମ ନାଇଁ କଲୁ। ରୋ, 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 ଲା, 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 ଲା। ଦିଲ ଦେବାର ତୁଇ ଶିଖାଲୁ ହେଲେ ଦିଲ ନାଇଁ ଦେଲୁ। ମୁଲକି ହସି ମୁଲକି ଚେହେରା ଭୁଲେଇ ଦେଲୁ କେ। ମୁଲକି ହସି ମୁଲକି ଚେହେରା ଭୁଲେଇ ଦେଲୁ କେ। मेरा मन क्यों तुम्हें चाहे, हाय रे हाय, मेरा मन क्यों तुम्हें चाहे, ହାୟ ରେ ହାୟ। ଏ ପ୍ରେମ କରବା ତୁଇ ଶିଖାଲୁ ହେଲେ ପ୍ରେମ ନାଇଁ କରୁ ରେ ରେ ରେ, ଲା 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 ଲା। ଦିଲ ଦେବାର ତୁଇ ଶିଖାଲୁ ହେଲେ ଦିଲ ନାଇଁ ଦେଲୁ। ଏ ପ୍ରେମ କରବାର ତୁଇ ଶିଖାଲୁ ହେଲେ ପ୍ରେମ ନାଇଁ କଲୁ। ଏ ଦିଲ ଦେବାର ତୁଇ ଶିଖାଲୁ ହେଲେ ଦିଲ ନାଇଁ ଦେଲୁ। ମୁଲକି ହସି ମୁଲକି ଚେହେରା ଭୁଲେଇ ଦେଲୁ କେଁ। ମୁଲକି ହସି ମୁଲକି ଚେହେରା ଭୁଲେଇ ଦେଲୁ କେଁ। मेरा मन क्यों तुम्हें चाहे, हाय रे हाय। मेरा मन क्यों तुम्हें चाहे, हाय रे हाय। ଯେନ୍ ଦିନୁ ଦେଖିଛେଁ ତୋତେ, ଚକା ଚାନ୍ଦିନୀ ମୁହଁକେ ମୋର୍ ବୋଲି ଭାବି ଦେଇଛେଁ। ଏ ଛନେ ଘରେ ଘରେ ହେଲେ ତୋତେ ସୁନା ନାଇଁ ଦେଖିଲେ ପାଗଳ ବଜା ହୋଇ ଯାଉଛେଁ। ଆଇବୁ ଧନ ଆଇବୁ କେବେ ମୋର୍ ପାସ୍କେ, ଖୁଲା କହେବୁ ରେ ଧନ ମୋର୍ କଥାକେ। ଆଇବୁ ଧନ ଆଇବୁ କେବେ ମୋର୍ ପାସ୍କେ, ଏ ଖୁଲା ଖୁଲି କହେବୁ ରେ ଧନ ମୋର୍ କଥାକେ। ଏ ସେ ଦିନ୍କେ ତ ମୁଇଁ ଜୁଗି ବସିଛେଁ, ଏ ସେ ଦିନ୍କେ ତ ମୁଇଁ ଜୁଗି ବସିଛେଁ। मेरा मन क्यों तुम्हें चाहे, हाय रे हाय। मेरा मन क्यों तुम्हें चाहे, हाय रे हाय। ଉତ୍ତର ହେଲା କେଁ ଟିକେ ପଚରା ତ। କାଣା? ଉତ୍ତର ହେଲା କେଁ? ଇଟା ସେ ଉତ୍ତର, ଇ ମେରା ଦିଲ। ନାଇଁ ହେବା। ଆଗୋ ମେରା ଦିଲ, ଇଟା ସେ ଉତ୍ତର। ଆର୍ କାଣା ସେ? ଇଟା ଉତ୍ତର। ନାଇଁ ହେଲା। ୟା ମୁଇଁ ତମକୁ କହିଥିଲି ବା। ବୁଆ, ତୁମେ ନାଇଁ ହେବାର ନାଇଁ ବୋଲ ତ, ଆମେ ଯେ ହଉଛେ ବୋଲି ଆରେ କୁଟି ବସୁଛୁଁ। ତମେ କେନ୍ତା ଛୁଆ ଜନ୍ମ କରିଛ ସେଟା କହ। ବାବୁ, ତମକୁ କେ କୃଷ୍ଣ ବୋଲି ନାଁ ଦେଇଥିଲେ, ଆର୍ ତୁମେ କେନ୍ତା କରି ଛୁଆ ଜନମ କରିଥିଲ, ସେ ଛୁଆର ନାଁ କାଣା, ଛୁଆ କେନ ଅଛି, କାଁ କାମ କରି କରି ଖାଉଛେ ବୋଲୁଛନ୍। ହେଁ? ମତେ କେ କୃଷ୍ଣ ବୋଲି ନାଁ ଦେଇଥିଲା, ଶୁଣୁଥ। ଶୁଣ ପ୍ରେମମୟୀ ସଙ୍ଗାତ। ଆଗୋ ଯା ହରିବଂଶେ ଲେଖା ଅଛି ତ, ଶୁଣ ପ୍ରେମମୟୀ ସଙ୍ଗାତ। ଆଗୋ ମଧୁଲି ସ୍ୱାଣୀ ଗାର୍ଗବ ମହାମୁନି, ମଧୁଲି ସ୍ୱାଣୀ ଗାର୍ଗବ ମହାମୁନି, କୃଷ୍ଣ ବୋଲି ମୋର ନାମ ଦେଲେ ତ, ଶୁଣ ପ୍ରେମମୟୀ ସଙ୍ଗାତ। ମତେ କୃଷ୍ଣ ବୋଲିକିରି ଗାର୍ଗବ ମହାମୁନି ନାଁ ଦେଇଥିଲେ। ହେଲା କେଁ? ହେଲା। ନାଇଁ ହେଲା? ହେଲା। ଆର୍ କାଣା? କେନ୍ତା ଛୁଆ ଜନ୍ମ କରିଛ, କିଏ କହବାଟା? ମୁଇଁ କହେମି। ମୁଇଁ କହେମି। ମନେ ସୁରେ ରଖିଛୁ ନା? ଦେଖୁଛୁ, ତୁଇ କେତେ ବୁଢ଼ା ବୁଢ଼ୀ ଲୋକ ବୋଲଛୁ, ସୋର୍ ନାଇଁ ରଖିଥିବା ବୋଲଥିଲୁ। କହିଦେମ ଆମେ କେନ୍ତା କରି ଛୁଆ ଜନ୍ମ କରିଥିଲି ଯେ। ବୁଢ଼ୀ ହେଲା ଗଲା, ଇଟା ହାଡ଼େ। ଆଗୋ ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି। ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି, ସଦେ ଗଲି ସ୍ୱର୍ଗକୁ ଦେବତାଏ ମନେ ରସ ବହି ମତେ। ଆଗୋ ଦେବତା ଆଗେ ମନେ ରସ ବହି ମତେ ପଶିଣ ଦେଲେ ସବାକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ, ମୋ ବ୍ରହ୍ମ ହତ୍ୟା ଦୋଷକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ। ସଖା, ମୁଇଁ ତ୍ରେତୟା ଯୁଗେ ରାମ ଅବତାର ନେଇକରି ମୁଇଁ ଦଶରଥ ଘରେ ଜନମ ହେଇଥିଲି। ହଁ। ପିତାଙ୍କର ସତ୍ୟ ରକ୍ଷା ପାଲବାର ଲାଗି ମୁଇଁ 14 ବର୍ଷ ବନବାସ ଯାଇଥିଲି। ହଁ। ଯେତେବେଲେ ପିତାଙ୍କର ସତ୍ୟ ରକ୍ଷା ପାଲବାର ଲାଗି ମୁଇଁ 14 ବର୍ଷ ବନବାସ ଗନି, ମୋର୍ ସାଙ୍ଗେ କିଏ କିଏ ଯାଇଥିଲେ ଜାନିଛୁ? କିଏ କିଏ? ମୋର୍ ସାଙ୍ଗେ ସୀତା ଲକ୍ଷ୍ମଣ ଯାଇଥିଲେ। ଯେତେବେଲେ ସୀତା ଲକ୍ଷ୍ମଣକେ ଧରିକରି ମୁଇଁ 14 ବର୍ଷ ବନବାସ ଘୋର ଜଙ୍ଗଲ ଭିତରେ, ଅରଣ୍ୟ ଭିତରେ ମୁଇଁ ରହୁଥିଲି। ହଁ। ଯେତେବେଲେ ଅରଣ୍ୟ ଭିତରେ ମୁଇଁ ରହୁଥିଲି, ଲଙ୍କାଗଡ଼ ରାବଣ ଆସଲା, ମାୟା କରି କରି ଯୁଗୀ ବେଶରେ ମୋର୍ ସୀତାକେ ଲଙ୍କାଗଡ଼କେ ଚୁରେଇ ନେଇଗଲା। ଯେତେବେଲେ ଲଙ୍କାଗଡ଼କେ ଚୁରେଇ ନେଇଗଲା, ମୁଇଁ ଲଙ୍କାଗଡ଼କେ ଗଲି, ରାବଣକେ ମାରିକରି ମୁଇଁ ସଦେ ହେଇକରି ସ୍ୱର୍ଗପୁରକେ ପଲେଇ ଗଲି। ଆଚ୍ଛା, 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 ଆଚ୍ଛା। ଯେତେବେଲେ ସ୍ୱର୍ଗପୁର ପଲେଇ ଗଲି, ସ୍ୱର୍ଗପୁରେ ଦେବତା ମାନଙ୍କର ସଭା ଚାଲିଥାଏ, ମିଟିଂ ଚାଲିଥାଏ। ହଁ। ଯେତେବେଲେ ଦେବତା ମାନଙ୍କର ସଭାକେ ମୁଇଁ ସମି ଯିମି ବଏଲି, ଦେବତା ମାନେ ମତେ ବଏଲେ, କାଁ ବଏଲେ? ରାମ ଅଟକ ଅଟକ ଥେବ ବଏଲେ। ମୁଇଁ ଭାବି ନାଇଁ ପାରଲି, ଦେବତା ମାନକୁ ପଚରାଲି, କାଁ ବଏଲ? ବାବୁରେ, ତୁମର ସଭାକେ ତ ତୁମେ ମତେ କେଭେ ମନା ନାଇଁ କର, ଆଜି ମୋର କାଏଁ ଭୁଲ କାମଟେ ଦେଖଲ ଯେ ସଭାକେ ମନା କରୁଛ ବଏଲି। ସେନେ ମତେ ଦେବତା ମାନେ କାଁ ବଏଲେ ଜାନିଛୁ? କାଁ ବଏଲେ? କାଁ ବଏଲେ? ନାଇଁ ପ୍ରଭୁ, ତମକୁ ତ ବ୍ରହ୍ମ ହତ୍ୟା ଦୋଷ ଲାଗିଛେ, କେନ୍ତା କରି ଆମର ସଭାକେ ତୁମେ ସମ୍ବ ବଏଲି। ବ୍ରହ୍ମ ହତ୍ୟା ଦୋଷ ଯେ ମୁଇଁ କାଣା ଜାନବାର ନାଇଁ ତେ। କେବେ ହେଇଥିଲେ କେନୁ ଜାନବୁ? ନାଇଁ ରେ, କେନ୍ତା କରି ଜାନବୁ ରେ? ଦେବତା ମାନକୁ ପଚରାଲି। କାଁ ବଏଲ? ବାବୁରେ, ଇ ବ୍ରହ୍ମ ହତ୍ୟା ଦୋଷ କାଣା ବୋଲି ପଚରାଲି। ଦେବତା ମାନେ ମତେ ବଏଲେ, କାଁ ବଏଲେ? ନାଇଁ ପ୍ରଭୁ, ତୁମେ ତ ଲଙ୍କାଗଡ଼ ରାବଣକେ ମାରିଛ, ହଁ। ସେ ହଉଛେ ବ୍ରାହ୍ମଣ ଜାତି, ସେଥିଲାଗି ତମକୁ ବ୍ରହ୍ମ ହତ୍ୟା ଦୋଷ ଲାଗିଛେ ପ୍ରଭୁ, କେନ୍ତା କରି ଆମର ସଭାକେ ତୁମେ ସମ୍ବ ବଏଲି। ହଁ। ସେନେ ଦେବତା ମାନକୁ ମୁଇଁ ବଏଲି, କାଁ ବଏଲ? ଦେଖ ପିଲେ, ମୁଇଁ ତ ଲଙ୍କାଗଡ଼କେ ଏକଲା ଯାଇକି ରାବଣକେ ମାରି ନାଇଁ ପାରିଥିତି। ଆଜ୍ ସମସ୍ତେ ସାହାଯ୍ୟ କଲ ବୋଲିକରି ମୁଇଁ ସେତୁ ବନ୍ଧ ବାନ୍ଧି କରି ମୁଇଁ ଲଙ୍କାଗଡ଼କେ ଯାଇକରି ମୁଇଁ ରାବଣକେ ମାରି କରି ସୀତାକେ ଉଦ୍ଧାର କରି ପାରିଛେଁ। କିନ୍ତୁ ମତେ ଏକଲାକେ ପାପ ଲାଗବା, ତମକୁ କାହାକେ ପାପ ଲାଗେନି କେଁ ବଏଲି। ହଁ। ସେନେ ଦେବତା ମାନେ ମତେ କାଁ ବଏଲେ ଜାନିଛୁ? କାଁ ବଏଲେ? ତୁମର ସାଙ୍ଗେ କାନୁ ପ୍ରଭୁ ଲଙ୍କାଗଡ଼ ଆମେ ଯାଇଥିଲୁ, ରାବଣକେ ଆର୍ ମାରିଛୁଁ କେଁ? ତୁମେ ଏକଲା ରାବଣକେ ମାରିଛ, ତମକୁ ଏକଲାକେ ପାପ ଲାଗବା, ଆମକୁ କାହାକେ ପାପ ଲାଗେନି। ଯେ କାଦୋ ମାରସି ସେ ଗୋଡ଼ ଧୁଇସି ବଏଲେ। ସମସ୍ତେ କେରେ ହେଇଦେଲେ। ହଁ। ଯେତେବେଲେ ଦେବତା ମାନେ ସମସ୍ତେ କେରେ ହେଇଦେଲେ, ସେନେ ମୁଇଁ ପ୍ରଚଣ୍ଡ ରାଗ ହେଇଗଲି। ହଁ। ଆଗୋ ଦେବବାଣୀ ଶୁଣି କ୍ରୋଧେ ହୋଇଲି ପ୍ରଚଣ୍ଡ ରାଗେ ସଦ ବୁଆଇଲି। ଦେବବାଣୀ ଶୁଣି କ୍ରୋଧେ ହୋଇଲି ପ୍ରଚଣ୍ଡ ରାଗେ ସଦ ବୁଆଇଲି। ସେ ଦୁର୍ଜନ୍ମିଲା ଅସୁର ଆଜ୍ଞା ଦେଲି ଯାଅ ମଥୁରାପୁରରେ କଂସ ନାମେ ରହୁ ତୋର ଦେବତାକୁ ଏ ଶାସ୍ତି ଦିଅରେ କୁମର। କଥା ଶୁନିକରି ମୁଇଁ ପ୍ରଚଣ୍ଡ ରାଗ ହେଇଗଲି, ମୋର୍ ଦିହେଁ ଝାଲ ଦେଇଦେଲା। ଯେତେବେଲେ ମୋର୍ ଦିହେଁ ଝାଲ ଦେଇଦେଲା, କପାଲର ଝାଲକେ ପୁଛି କରି ତଲେ ପକେଇଦେଲି। ଯେତେବେଲେ କପାଲର ଝାଲକେ ପୁଛି କରି ତଲେ ପକେଇଦେଲି, ସେ ଝାଲରେ ଅସୁରଟେ ଜାତ ହେଇଗଲା, ଜନମ ହେଇଗଲା। ହଏ। ସେ ଅସୁର ମତେ ବଏଲା, ପ୍ରଭୁ, ତୁମେ ମତେ ଜନମ କଲ, ମୁଇଁ କେନେ ରହେମି, କାଁ କାମ କରି କରି ଖାଏମି ବଏଲା ସେ ଅସୁରଟା। ସେ ଅସୁରକେ ମୁଇଁ ବଏଲି, ଯା, ମୁଇଁ ତୋର୍ ନାଁ କଂସ ଦଉଛେଁ, ତୁଇ ମଥୁରାପୁରନେ ରହେବୁ ଯା, ଆର୍ ମତେ ଯେନ୍ତା ସ୍ୱର୍ଗେ ଦେବତା ମାନେ ଶାସ୍ତି ଦେଇଛନ୍, ତୁଇ ମଥୁରାପୁରନେ ରହେବୁ, ଆର୍ ତୁଇ ଗଲେ ଦେବତା ମାନକୁ ଶାସ୍ତି ଦେବୁ। ହଏ। ଆର୍ ତୋର୍ ମରବାର୍ ଟାଇମକେ ବଡ଼ ଭାରି ଧନୁଯାତ୍ରାଟେ କରବୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ମୁଇଁ ଦେବକୀ ଗର୍ଭେ ମୁଇଁ ଜନମ ହେମି। ତୁଇ ଗୋପୁରକେ ଅକ୍ରୁର ହାତେ କହେ ପଠାବୁ। ହଏ। ମୁଇଁ ଯଂସାଥି ମତେ ଦେଖିକରି ସିଂହାସନେ ହୁରୁଦ୍ ଫାଟିକରି ମରବୁ ବୋଲିକରି ମୁଇଁ କଂସକେ ଅଭିଶାପ ଦେଇଥିଲି। ଆଗୋ ମଙ୍ଗୁ ଜାତ ହଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ମଙ୍ଗୁ ଜାତ ହଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ଅବଶ୍ୟ ଧନୁ ଯାତ୍ରାର ମତେ ତୁ ଦେଖନ୍ତେ ନିଶ୍ଚେ ନା ସଜିବୁ, ମତେ ତୁ ଦେଖନ୍ତେ ନିଶ୍ଚେ ନା ସଜିବୁ। କହିଥିଲି ସେଟା ବରରେ ସଜନୀ, ଲେଖେ ଅତୁଲ୍ୟ କୁମାର, ଲେଖେ ଅତୁଲ୍ୟ କୁମାର ରେ ସଜନୀ, ଲେଖେ ଅତୁଲ୍ୟ କୁମାର। ବାବୁ, ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ। କହେସନ୍ ରେ ବାବୁ, ଦୁର୍ମିଲା ରାକ୍ଷସର ପୁଅ କଂସ ବଲସନ୍। କିନ୍ତୁ ହରିବଂଶରେ ପ୍ରମାଣ ଦେଇଛେ ଯେ ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ। ହେଲା କେଁ ଟିକେ ପଚରା ତ। ହେଲା। ହେଲା ଗୋ, ହେଲା। କାଁ ହେଲା? ହେଲା? ହଁ। କିଛି ନାଇଁ ହେବାର୍ ତେ। କିଛି ନାଇଁ ହେବାର୍ ତେଲା ଜି। ଆଜ୍ ଛାଡ଼ମି ବୋଲୁଛ କେଁ? ବାବୁ, ଯେତେବେଲେ ସୁବର୍ଣ୍ଣ ସୀତା ହେଇଥିଲେ, ଯେନ୍ ସୁବର୍ଣ୍ଣ ସୀତା ହେଇଥିଲେ, ସୁନାର ଯେନ୍ ନିର୍ମାଣ ହେଇଥିଲେ, ସୁନାଟା କେନୁ ଆଣିଥିଲେ? କିଏ ସୁନା ଆଣିଥିଲା? କେତେ ସୁନାରେ ସୁବର୍ଣ୍ଣ ସୀତା ହେଇତେ ବନିଥିଲେ? କିଏ କହେବେ? ପଚରା ତ, ପଚରା। ନେନ୍ଦେରେଲା। ହେ, ଲେନ୍ଦେରେଲା। What is this ମାକଡ଼ ଗୀତ? ହଏ, ଗାଡ଼ସା ଦେନ କେନ୍ତା ହଉଥିସି ଯେ। ତମର ଖାତା ଖୁଲ। ନା ଗୋ ମାମୁ। ଖାତା ଖୁଲ, ଦସ୍ତଖତ ମାରମୁ ଆର୍ ମାମୁ ବୋଲେ। ଖିଆ, ତୋର ପେନ୍ ବାହାର କର ସେନ ଦସ୍ତଖତ ମାରବ ବେଲେ ଗାଡ଼ସୁଆ। ନା ଗୋ ମାମୁ। କହିଦାମା। ହଏ। ଶୁଣ ବାବୁ ନରହରି ଯଶୋଦାର ସୁତ। ରାମ ଆଜ୍ଞା ପାଇ ଗଲେ ଗୋ ବୀର ହନୁମନ୍ତ। କିଷ୍କିନ୍ଧାରୁ ହନୁମାନ ସୁବର୍ଣ୍ଣ ଆଣିଲା। ମାୟା ସୀତାକୁ ଗୋ ବାବୁ ଇନ୍ଦ୍ରଜିତ ମାରିଥିଲା। ତାର ଆଜ୍ଞା ପାଇ କରି ଜୀବ ଗ୍ୟାସ କରାଗଲା। ଯଦି ଅବିଶ୍ୱାସ କର ଦାଣ୍ଡେ ରାମାୟଣେ, ଉତ୍ତରାଖଣ୍ଡରେ ଅଛି ଦେଖ ସୁଜ୍ଞ ଜନେ। ନା ଗୋ ମାମୁ, ହେଲା କାଁ? କାଁ ଗୋ? ହେଲା ବୋଲେ ଯଶନୀ ମୋର୍ ମାଇ ଘରକେ ଆନିଦେବ ଯୋ। କାଁ ବଏଲ? ମୋର ମାଇ ଘରକେ ଆନି ଦେବ ଚୋ। ନା ଗୋ ବାବୁ। କାଁ ହେଲା? ଯିବାର ତ ଯିମି, ବୋଲେ ମତେ କାଣା ଦେବ? ଇ ଗୁଟେ କଥା କହିଥିଲେ କେତେ ଦୂର ଯାଇ ସାରତନ, ସେ ଫାଲୁ ମୋର ମାଇ ଘରକେ ଧରି ଫିରି ସାରତନ। ତୁମେ ଯେନ୍ଟା ବୋଲବ ମୁଇଁ ସେଟା ଦେମି। ଯେନ୍ଟା ବୋଲେ ସେଟା ଦେବ ତ? କେନ୍ଟା? ହେଟା ବୋଲେ କେନ୍ଟା? ରଇଖିଆ। ଇଟା ଫୋକି ଜାନବ ଯେ ହେଲେ ନେବ। ସବୁ ଦେବ ତ? ସତେ? ଧରି ଜାନବ ହେଲେ ଇଟା। ରାଜ୍ୟ ସବୁ ଦେବ? ସବୁ ଦେମି, ତୁମେ ଯେନ୍ଟା ବୋଲବ ସେଟା ଦେମି। ଆହା ମୋର ରସିଆ ପିଲା। ହଏ। ଆହା ମୋର ରସିଆ ପିଲା। ରାଧାକୁ ଆନିବି ଜବାବ ହେଲା। ରାଧାକୁ ଆନିବି ଜବାବ ହେଲା। ଏ ମତେ କାଣା ଲାଞ୍ଚ ଦେବ ବାଲା ଗୋ ରସିଆ ପିଲା। ଏ ମତେ କାଣା ଲାଞ୍ଚ ଦେବ ବାଲା ଗୋ ରସିଆ ପିଲା। ଆହା ମୋର ଦୂତୀକେ ଶୁଣ। ଆହା ମୋର ଦୂତୀକେ ଶୁଣ, ଏ ରାଧା ଗାନି ଦେବୁ ମୋର ସଦନ, ରାଧା ଗାନି ଦେବୁ ମୋର ସଦନ। ଲାଞ୍ଚ ଦେବି ମୁଇଁ ଅନେକ ଧନ ଗୋ ଦୂତୀକେ ଶୁଣ। ଏ ଲାଞ୍ଚ ଦେବି ମୁଇଁ ଅନେକ ଧନ ଗୋ ଦୂତୀକେ ଶୁଣ। ଏ ଲାଞ୍ଚ ଦେବି ମୁଇଁ ଅନେକ ଧନ ଗୋ ଦୂତୀକେ ଶୁଣ। ହାତକୁ ରତନ ଚୁଡ଼ି। ଆନିଦେମି, ଆନିଦେମି। ଗୁଟେ ଖୁଲିକରି ଦେଲେ ନି ହେ? କାଁ ହେବା ଯେ? ନାଇଁ ମେଲା ହେ। ଆଗୋ ହାତ ମେଲା ନି ଦିଶେ କେ? ନୂଆଟା ଖୁଲିଦେମି। ନୂଆ ତାହେଲେ ନୂଆଟା ଲଗେଇ ହେଇଯିମି। ଚୁଡ଼ି ନେଇ ଆନି ଦେବାର ତାର ତୁମେ ଚୁଡ଼ି ଖୁଲି ବସଲ ନ ବୋଲେ ହାତ ମେଲା ନି ଦିଶେ କେ? ଦୂତୀ ରାଣୀଟା କାରେ ନି ବୋଲ। କେଁ ଲାଗେ କହେ? ମୋର ପେଷ୍ଟିଂ ନି ଯାକେ। ଚୁଡ଼ି ଆନି ଦେଲା। ହାତକୁ ରତନ ଚୁଡ଼ି। ଆରୁ ଆନି ଦେବ ପରଦା ଶାଢ଼ୀ। ବୁଢ଼ା ବୁଢ଼ୀ ବେଲେ ପରଦା ଶାଢ଼ୀକେ ମନ କରସି। ଶଲା ଯେନ୍ ଖରା ହେଲାନ ଯେ ଗରମ ହେଇଯିବୁ, ପାରେକେ ଶାଢ଼ୀ ଗରମ। ଆର୍ କେଁ ଶାଢ଼ୀ ଆନି ଦେବ ସେ? ଶାଢ଼ୀ ଗରମ ହେଇ ହେଇ ତୁଇ ଫେର୍ ଗରମ ହେଇଯିବୁ, ନି କାଁ ମୁଇଁ ଗରମ ହେତି ରହି, ଖିଆ ଦେ ତ। ପରଦା ଶାଢ଼ୀ ଚଟ୍ କରସି ଖରା। ଆରୁ ଆନି ଦେବ ପରଦା ଶାଢ଼ୀ। ଏ ତହି ପଡ଼ିଥିବା ଫୁଲ ଧଡ଼ି ଗୋ ରସିଆ ପିଲା। ଏ ତହି ପଡ଼ିଥିବା ଫୁଲ ଧଡ଼ି ଗୋ ରସିଆ ପିଲା। ଆଗୋ ହସ୍ତକୁ ରତନ ଚୁଡ଼ି। କାଁ କରୁଛେ, କାଁ କରୁଛେ, ତା ଖେତ ତ ଇନୁ ଖେତ। ଚୁଡ଼ି ବାଲା ଯେତେବେଲେ ଖୁଲି ଦଉଛେ। ଚୁଡ଼ି ଆନି। ଅଗୋ ଆନିଦେଲେ ଖୁଲିଦେବା, ଲଗାବ ନୂଆ ଚୁଡ଼ି, କିଆନ ଖୁଲବ କାଁ କରି? ଆଗ ହସ୍ତକୁ ରତନ ଚୁଡ଼ି ଆନିଦେମି ଦୂତୀ। କାଁ ଶାଢ଼ୀ ବଏଲେ? ପର୍ଦା ଶାଢ଼ୀ। ପର୍ଦା। ପର୍ଦା ଶାଢ଼ୀକେ ମନ କରୁଛେ ଖରା ମାସେ। କେତେ ଗରମ ଲାଗୁଛେ ଦେଖୁଛ ତ? ଏ ବୁଆ, ଶାଢ଼ୀ ସୁଢ଼ା ନି ଆନିଦେବୁ ରେ, ବୁଢ଼ା ବୁଢ଼ୀ ବେଲେ କୁଞ୍ଚ ମାରି ଜାନବା, କେତେବେଲେ ସରଲି ଯିବା ସର୍ ନି ପାଏ। ଶାଢ଼ୀ ନ ଯେ ଆନି ଆନି କାଣା ଆନିଦେମି ସେନେ ପିନ୍ଧବି? ସେଟା ଗୁଟେ ଆନିଦେବୁ ସୁତିରଟା। କାଣା? ଖରା ମାସେ ସୁବିଧା ହେସି ରେ ଭକୁଆ। କାଣା? ସେ ନାଇଟି, ନାଇଟି। ହଏ ଗୋ, ଘରେ ରୁଷେଇ କଲେ ପିନ୍ଧବାର ରୁଷେଇ କରବ। ଆଗ ତମକୁ ସମ୍ବଲପୁରୀ ଶାଢ଼ୀ ଗୁଟେ ଆନିଦେମି। କ୍ୟା ଶାଢ଼ୀ? ଆମର ବରପାଲି ପାଖେ ବାଲିଜୁରୀ ବଜାର ବସିଛି। କ୍ୟା ଶାଢ଼ୀ? ଇ ବର୍ଷ ନୂଆ ସମ୍ବଲପୁରୀ ଶାଢ଼ୀଟେ ବାହାରିଛି। କାଁ ଶାଢ଼ୀ ସେଟା? ମଞ୍ଜୁଷା ଶାଢ଼ୀ। ମଞ୍ଜୁଷା ଶାଢ଼ୀ। 4500 ଟଙ୍କା ମାତ୍ର ପଡୁଛି, 4500 ଟଙ୍କା। କେତେ ବଢ଼ିଆ ଦିଶୁଛେ ଶାଢ଼ୀ ପଚର। ହସ୍ତକୁ ରତନ ଚୁଡ଼ି, ହସ୍ତକୁ ରତନ ଚୁଡ଼ି, ଆନିଦେମି ଦୂତୀ ମଞ୍ଜୁଷା ଶାଢ଼ୀ, ଆନିଦେମି ଗୋ ଦୂତୀ ମଞ୍ଜୁଷା ଶାଢ଼ୀ। ଏ ତଇଁ ପଡ଼ିଥିବା ଫୁଲ ଧଡ଼ି ଗୋ ଦୂତୀକେ ଶୁଣ। ଏ ତଇଁ ପଡ଼ିଥିବା ଫୁଲ ଧଡ଼ି ଗୋ ଦୂତୀକେ ଶୁଣ। ଏ ତଇଁ ପଡ଼ିଥିବା ଫୁଲ ଧଡ଼ି ଗୋ ଦୂତୀକେ ଶୁଣ। ଦେଖ, ଠକା ଠକି ନି କର, ମୋର୍ ମାଇ ଘରକେ ଆନିଦେବ। ହଁ, ନାଇଁ ଠକେ, ଆନିଦେମି। କେନ୍‌କେ ଆନିଦେବ ଜାନିଛ? ତୁମେ କେନେ ଥିବ? ମୁଇଁ ଯମୁନା ଖଣ୍ଡି କଦମ ତଲେ ଲୁଚକାଲି ଖେଲୁଥିନି। କଦମ ତଲେ ଲୁଚକାଲି ଖେଲୁଥିନି ଗୋ। ଏ ବୁଆ, ତୁଇ ଗଛ ତଲେ ନି ରହେବୁ। ହେଁ? ହନୁମାନ ମାନେ ଉପରେ ଥିଲେ ମୁତି ଦେସନ୍ ବୁଆ। ମତେ ଡର ଲାଗ୍ସି। ସେଦିନ ମୁତି ଦେଲା। ହେନକେ ଆନିଦେବ। ହେ। କାନେ କାନେ ମୁତି ଦେଲା, ମୁତି ଦେଲା। ଆନିଦେବ। ନା ଗୋ ମାମୁ, ତୁମେ କେନ ଥିବ? ଏ ମା, ବାବୁ ଯଦି କଦମ ଗଛ ତଲକି ଗଲା ବୋଲେ ମୁଇଁ ଆର୍ କେନକେ ଯିମି ରେ ମା? କେନକେ? ମୁଇଁ ସେ ଅଙ୍ଗନବାଡି ସେଣ୍ଟର।